ଜୟ ଜଗନ୍ନାଥ, ରାଧେ ରାଧେ। ସମସ୍ତଙ୍କୁ ମାନିନୀ ଲାଇଫଷ୍ଟାଇଲ୍ ଲାଇବ୍ରେରୀରେ ବହୁତ ବହୁତ ସ୍ୱାଗତ। ପୁଟଲକେ କେଭେ ଏନ୍ତା ବନେଇକରି ଖାଇଛନ୍? ନର୍ମାଲ ପୁଟଲ ଭଜା, ପୁଟଲ ତରକାରୀ ତ ସମସ୍ତେ ଖାଉଛୁଁ, କିନ୍ତୁ ପୁଟଲ ଲସାକେ ଇଘାଏ ବନେଇକରି ଖାଇ ଦେଖୁନ୍, ଯେନ୍ଟା ଆମେ ଭୁଜି ମାନକେ ଖାଇସୁଁ, କେତେ ବଢ଼ିଆ ଟେଷ୍ଟ ଅଛେ ନା ତାର୍। ତ ଭିଡିଓକେ ଆଜି ଲମ୍ବା ନାଇଁ କରି କରି ଫଟାଫଟ ବନାମା ପୁଟଲ ଲସା। ପୁଟଲ ଲସା ବନାବାର୍ ଲାଗି ମୁଇଁ ପୁଟଲ ନେଇଥିଲି ପାଞ୍ଚଟା, ଆଉ ତାର୍ ସାଙ୍ଗେ ନେଇଥିଲି ଆଲୁ ଦୁଇଟା। ଆଲୁ ଟିକେ ପକାଲେ ମତେ ଭଲ୍ ଲାଗ୍ସି। ଆଉ ବେଶୀ କ୍ୱାଣ୍ଟିଟି ନାଇଁ କରି, କାଁ ହେଲା କି ଆମେ ଫ୍ୟାମିଲିରେ ଦୁଇ ଜଣ ନ ଖାଇମୁ। ପୁଟଲକେ ମୁଇଁ ଗୁଟା ଗୁଟା ନାଇଁ କରି କରି ତାହାକେ ତିନ୍ ପିସ୍ କରିଥିଲି, କାଁ ହେଲା କି ମତେ ଗୁଟା ଗୁଟା ପୁଟଲ କଲେ ମତେ ଲାଗ୍ସି ମସଲାଟା ଭିତରେ ଏବଜର୍ବ ନାଇଁ କରେ ବୋଲି। ଆଲୁ ଆଉ ପୁଟଲକେ ଛୋଟ ଛୋଟ ପିସ୍ କରି କାଟିକରି ତାକେ କଢ଼େଇରେ ଟିକେ ଫ୍ରାଏ କର୍ମା। ଫ୍ରାଏ କର୍ମା ତାର୍ ମାନେ ବେଶୀ ଫ୍ରାଏ ନାଇଁ, ଓଭର ଫ୍ରାଏ ନାଇଁ, ପୁରା ହାର୍ଡ ହେଇଯାଏସି। ଟିକେ ଟିକେ ସଫ୍ଟ ଥିବା, ଟିକେ ବାହାରୁ ବ୍ରାଉନ୍ ବ୍ରାଉନ୍ ଦିଶୁଥିବା, ହେନ୍ତା ହେବାର୍ ତକ୍ ଫ୍ରାଏ କର୍ମା। ତାର୍ ପରେ ପୁଟଲ ଭଜା ରେଡି ହଉଥିବାର ଭିତରେ ମୁଇଁ ତାର୍ ଲାଗି ମସଲାଟେ ରେଡି କର୍ମି, ଯେନ୍ଟା କି ପୁଟଲ ଲସା ତରକାରୀକେ ବହୁତ ତାର୍ ଟେଷ୍ଟଟା ବଢ଼େଇ ଦେବା। ମସଲା ଲାଗି ନେଇଥିଲି କିଛି କାଜୁ, ଆଉ ମେନ୍ ଜିନିଷ୍ ହଉଛେ କସୁରୀ ମେଥି, ଆଉ ଗୁଟେ ଟମାଟୋ। ଟମାଟୋଟା ମୁଇଁ ଇନୁ କାଁ ହେଲା ଯେ ଗ୍ରାଇଣ୍ଡ କଲେ ସେଟା ମୁଇଁ ପଛେ କହୁଛେଁ। ଏତ୍କି ଭିତରେ ଦେଖୁନ୍, ପୁଟଲ ଠିକ୍ ଭଜା ହେଇ ଆସ୍ଲା, ପୁରା ବ୍ରାଉନ୍ ବ୍ରାଉନ୍ ହେଇଛେ ଉପରୁ, କିନ୍ତୁ ବେଶୀ ଫ୍ରାଏ ନାଇଁ ହେଇ। ପୁଟଲକେ କାଢ଼ିକରି ଆଲୁକେ ବି ଜଷ୍ଟ ଟିକେ ଫ୍ରାଏ କରିଦେମା। ପୁଟଲ ଯେହେତୁ ଫ୍ରାଏ କଲାଟା ଆମେ ରାନ୍ଧମା, ଆଲୁକେ କଞ୍ଚା ହେନ୍ତା ଦେଲେ ଭଲ୍ ନାଇଁ ଲାଗେ, ତ ଆଲୁକେ ବି ଟିକେ ଫ୍ରାଏ କରବାର୍ କଥା। ତାର୍ ପରେ ସେ ତେଲ୍କେ ଅଲଗେଇ କରି ଆମେ ସୁରଷ ତେଲ୍ରେ ହିଁ ମସଲାକେ ଭାଜ୍ମା। ସୁରଷ ତେଲ୍ରେ କିଛି ଜିରା ଆଉ ଡାଲଚିନି ଦେଇକରି ପିଆଜକେ ପୁରା ସ୍ଲାଇସ୍ କରି କାଟିଥିଲେ, ସେଟା ଫ୍ରାଏ କଲି। ପିଆଜ ଟିକେ ୟେଲୋ ବ୍ରାଉନ୍ ହେଲା ବେଲ୍ ତକର୍ ଭାଜ୍ମା। ତାର୍ ପରେ ଦେଇଦେମା ଅଦା ଲେସୁନ୍ର ପେଷ୍ଟ। ଅଦା ଲେସୁନ୍ର ପେଷ୍ଟକେ ବି ଭଲ୍ସେ ଟିକେ ଭାଜ୍ମା, ତାର୍ ବାସ୍ନାଟା ଯିବାର୍ ତକ୍, କଞ୍ଚା ବାସ୍ନାଟା। ତାର୍ ପରେ ଟିକେ ହଲ୍ଦି, ଟିକେ ମିର୍ଚା ଗୁଣ୍ଡ ଆଉ ଜିରା ଧନିଆର ଟିକେ ଟିକେ ପାଉଡର। ଆଉ ତାର୍ ପରେ ଟିକେ ପାନି। ପାନି କାଁ ହେଲେ ଦଉଛେଁ କି ମୁଇଁ ଶୁଖା ମସଲା ସବୁ ୟୁଜ୍ କରିଛେଁ ବୋଲି। ସବୁକେ ଟିକେ ଭଲ୍ସେ ଭାଜିଦେମା ପୁରା କଷି ହେବାର୍ ତକ୍। ଆଉ ଇହାଦେ ଆଏସି ତାର୍ ମ୍ୟାଜିକ୍ ଟ୍ରିକ୍ଟା, ଯେନ୍ଟା କି କାଜୁର ପେଷ୍ଟ। କାଜୁର ପେଷ୍ଟ ସାଙ୍ଗେ ଟମାଟୋକେ ମୁଇଁ ଏଥିର୍ଲାଗି ପେଷ୍ଟ କରିଥିଲି, କାଁ ହେଲେ ଟମାଟୋ ଇନୁ ଗୁଟା ଗୁଟା ହେଇକରି ନାଇଁ ରହୁ, ପୁରା ପେଷ୍ଟ ହିସାବରେ ମସଲାରେ ମିଶି ଯାଉ ବୋଲି। ତାର୍ ପରେ ଆଲୁ ଆଉ ପୁଟଲକେ ଯେନ୍ ଫ୍ରାଏ କରିକି ରଖିଥିଲା, ସେଟାକେ ବି ଇନ ପକେଇଦେମା। କାଜୁ ଦେଲା ପରେ ମସଲାକେ ବେଶୀ ଭାଜବାର୍ ନାଇଁନ, କାଁ ହେଲେ ମସଲା ବେଶୀ ଭାଜିଦେଲେ କାଜୁର ପେଷ୍ଟଟା ପୁଟଲକେ ମାନେ ଏବଜର୍ବ କରି ନାଇଁ ପାରେ। ପୁଟଲ ଦେଇ ସାରଲା ପରେ ଆମେ ଏତେବେଲ୍ ତକ୍ ଭାଜ୍ମା, ଯେତେବେଲ୍ ତକର୍ ମସଲା ଆଉ ତେଲ୍ ଅଲଗା ନାଇଁ ହେଇଛି। ମସଲାରୁ ତେଲ୍ ବି ପୁରା ଅଲଗା ଅଲଗା ଦିଶୁଥିବା ଆଉ ଗୁଟେ ଅଲଗା ପ୍ରକାରର ବାସ୍ନାଟେ ଆଏବା। ସେତେବେଲେ ଜାନବେ କି ପୁରା ରେଡି ହେଇଗଲା ପୁଟଲ ଲସା। ଇହାଦେ ଦେଖୁନ୍, ପୁଟଲଟା କେତେ ସୁନ୍ଦର ଦିଶୁଛି। ପୁଟଲ ଲସାଟା ଗରମ ଗରମ ଭାତ୍ ସାଙ୍ଗେ ଆପଣ ଗୁଟେ ବାଇଟ୍ ନେଲେ ହିଁ ତାର୍ ଫ୍ଲେଭର ପୁରା ଜାଣି ପକାବେ। ପୁଟଲକେ ଯଦି ଆମେ ବେଶୀ ଫ୍ରାଏ କରିଦେଇଥିତା ତେଲରେ, ତ ଏତେ ସଫ୍ଟ ନାଇଁ ହେଇଥିତା। ରେସିପି ଦେଖିଲା ପରେ ଭିଡିଓଟା କେନ୍ତା ଲାଗଲା, କମେଣ୍ଟରେ ନିଶ୍ଚୟ ଜଣାବେ। ଆଉ ଯଦି ଭଲ୍ ଲାଗଲା, ଗୁଟେ ଲାଇକ୍ କରବାର୍କେ ନାଇଁ ପାସରିବେ। ଆଉ ଏନ୍ତା ଇଜି ଆଉ ଟେଷ୍ଟି ରେସିପି ଦେଖବାର୍ ଲାଗି ମାନିନୀ ଲାଇଫଷ୍ଟାଇଲ୍ ଲାଇବ୍ରେରୀକେ ଗୁଟେ ଗୁଟେ ସବସ୍କ୍ରାଇବ୍ କରିଦେବେ।